ଆମର୍ ପିନ୍ଧନ୍ ଉଡ଼ନ୍, ମାଖନ୍ ଘସନ୍ କି କପଟା, ଶାଢ଼ୀ କପଟା ଯେନ୍ ପିନ୍ଧୁଥିଲେ, ସେଟା ଇହାଦେ ଆଉ ନାଇଁ ଦେଖବାର୍ ନ, ନାଇଁ ଦିଶବାର୍ ନ। ହେଲେ ଆମେ ଯଦି ସେଟାକେ ଦେଖମା ଇହାଦେ ବେଲେ ଆସି ହେଇଯିମା। ଗୁଡ଼ୁ ମୁର୍ତ୍ତଲ ଏତ୍କି ପିନ୍ଧୁଥିଲେ ଯେ, ମୁଇଁ ଇହାଦେ କହିଦଉଛେଁ, ଆଗର୍ ମାଇକିନା ମାନେ ଗୁଡ଼େ ପାଞ୍ଚଟା ମୁଦି ପିନ୍ଧୁଥିଲେ। ଗୁଡ଼େ ଯେନ୍ ପାଞ୍ଚଟା ମୁଦି ପିନ୍ଧୁଥିଲେ, ଇ ମୁଦି ମାନଙ୍କର୍ ନାଁ ବୁଢ଼ା ଆଙ୍ଗୁଠିନୁ, ତାର୍ ମୂଲା ଆଙ୍ଗୁଠିନୁ, ଇଟା ହଉଛେ ଅଙ୍ଗଠା, ବିଛୁଆ, ଝୁଟିଆ, ଚୁଟକି, ଚିଙ୍ଗରି ଝୁପା। ପାଞ୍ଚଟା ମୁଦି ନାଁ ଥିଲା। ତାରପରେ ଇନେ ପିନ୍ଧୁଥିଲେ ପଏଁରି, ପାଞ୍ଜର। ମନେ କିଛି ଅଛେ, ମୁଇଁ ତାରମାନେ ସେଟା ମୁଇଁ ଦେଖେଇ ଦଉଛେଁ, ଯେନ୍ଟା କି ଇଟା ହଉଛେ ପଏଁରି। ଇ ପଏଁରି ଗୁଡ଼ର୍ ଇ ଏଙ୍କଲ ଜଏଣ୍ଟରେ ବା ଆମର୍ ଯେନ୍ ପଏଁରି ଇ ରେଡ଼ି ନେ ଇଟା ପିନ୍ଧୁଥିଲେ ପହେଲା। ଇଟା ହଉଛେ ପଏଁରି ବୋଲଛନ୍, ଆଉ ଇଟା ହଉଛେ ଡଙ୍ଗା ବଲିଆ, ଇଟା ତାରମାନେ ଫୁଲ୍ ଫାନସ୍ ହେଇକରି ଆର୍ ଦୁଇ ଗୁଡ଼େ ପଟେ ପଟେ ପିନ୍ଧୁଥିଲେ। ଇଟାର ପରେ ଆସ୍ଲା ଆମର୍ ପାଞ୍ଜର। ଇଟା ହଉଛେ ଦୁଇଟା ପାଞ୍ଜର, ଏଡ଼କି ମୁଟା ମୁଟା ପାଞ୍ଜର ପିନ୍ଧୁଥିଲେ। ଇଟା ବି ଆମର୍ ଇ ପଏଁରି ଗଣ୍ଠି ନେ। ଇ ପାଞ୍ଜର। ଇଟା ହଉଛେ ଗୁଡ଼ ଗଲା, ମୁଦି ଗଲା, ଇଟା ଗଲା। ଅଣ୍ଟାରେ ପିନ୍ଧୁଥିଲେ ଗୁଞ୍ଚି। ଆର୍ ଗୁଞ୍ଚି ହଉଛେ ଇଟା। ମୁଇଁ ଖାଲି ଇନେ କହି ଦଉଛେଁ ଯେ ନାଁ ମାନେ, ଇଟାର ବି ପ୍ରକାର, ବହୁତ ପ୍ରକାର ଅଛେ। ହେଲା? ମୁଇଁ ଖାଲି ନାଁ କହି ଦଉଛେଁ, ଗୁଞ୍ଚି ନାଁ ବି ଅଧିକା ଅଛେ। ଯେନ୍ତା କି ମୁଇଁ କହିଲି ପଏଁରି, ଖାଲି ପଏଁରି ନେ, ଝୁମକା ପଏଁରି ଥିଲା, ଝୁମକି ପାଜଲ ଥିଲା। ଖାଲି ମୁଇଁ ନାଁ କହି ଦଉଛେଁ ଜାନବାର୍ ଲାଗି। ଇଟା ହଉଛେ ଆମର୍ ଗୁଞ୍ଚି, ଇଟା ଅଣ୍ଟା ନେ ମାଇକିନା ମାନେ ପିନ୍ଧୁଥିଲେ, ଇନେ ଖୁଟି ଲାଗୁଥିଲା, ଯେନ୍ଟା କି ଏବେ ଆମର୍ ପିଲାମାନେ ବେଲ୍ଟ ପିନ୍ଧୁଛନ୍। ଇଥିର୍ ଲାଗି ତାମାନେ ଅଣ୍ଟା ଏକଦମ୍ ତାକତ୍ ହଉଥିଲା ମାଇକିନା ମାନେ, ଯେନ୍ଟା କି ତିନି ତିନିଟା ଗରିଆ ବି, ପାଏନ୍ ଗରିଆ ବୁହି କରି ଆନି ପାରୁଥିଲେ। ଇଟା ଗଲା ଅଣ୍ଟାର। ହାତେ ପିନ୍ଧୁଥିଲେ ପତ୍ରିଆ, ବନ୍ଧରିଆ, କଲାରି। ଇଟା ହଉଛେ ବନ୍ଧରିଆ, ଇଟା ହଉଛେ କତରିଆ, କଲାରି ମନେ ନାଇଁନ। ଇ ଯେନ୍ ବନ୍ଧରିଆଟା, ଇଟା ଯେ ଅଲଙ୍କାର ଗୁଟେ ଗୁଟେ ଦୁଇ ହାତେ ଇଟା ପଟେ ପଟେ ଏକା ପିନ୍ଧିଥିଲେ। ଇଟା ଇଥିରୁ ଗୁଟେ ଏକଦମ୍ ବଡ଼ ଭାରି ଜିନିଷ୍ ରହୁଛେ ଯେ ଇ ଯେନ୍ ଅଲଙ୍କାର ରହେଲା, ଇଟା ବନ୍ଧରିଆ, ଇଟା ଦେଖୁନ୍ କଣ୍ଟା କଣ୍ଟା ବଲିଆ ହେଇଛେ। ଇ ଯେନ୍ ହାତେ ପିନ୍ଧୁଥିଲେ, ହେଁ, ଇଟା ଅଲଙ୍କାର ସୁନ୍ଦର ଦିଶବାର୍ ସାଙ୍ଗେ ଇଟା ତାମାନେ ଗୁଟେ ଅସ୍ତ୍ର ବଲିଆ ବ୍ୟବହାର ବି କରୁଥିଲେ। ଯଦି ବନ୍ଦରିଆ କୌଣସି ମାଇକିନା, ଆମର୍ କୋଶଲି ମାଇକିନା ପିନ୍ଧିଥିବା ବଏଲେ ତାକେ କେନ୍ସି ମନୁଷ୍ ଡାନା ବାହା କରବାର୍ ଲାଗି ଡରୁଥିଲେ। ଇଟାକେ ତାମାନେ ମାରି ଦଉଥିଲେ ବନ୍ଦରିଆ ଖୁଚା। ସେଥିର୍ଲାଗି ଇଟା ତାମାନେ ଅଲଙ୍କାର ସାଙ୍ଗେ ଇଟା ତାମାନେ ଆମର୍ ଗୁଟେ ଅସ୍ତ୍ର ଭଳିଆ ବି ମାଇକିନା ମାନେ ବ୍ୟବହାର କରୁଥିଲେ। ଇଟା ହଉଛେ କଥିରିଆ, ଇଟା ବି ତାମାନେ ପଟେ ପଟେ ପିନ୍ଧିଥିଲେ। ଆଉ ଇଟା କଲାରି, ଆଉ ଗୁଟେ ହଉଛେ କଲାରି, ତିନିଟା ପିନ୍ଧୁଥିଲେ। ତାର୍ ବାହାରେ ଇନେ ଗଲା ବାହାନେ, ତାର ବାହାସୂତା ବାହାଟି, ବାହାଟି, ଇଟା ହଉଛେ ବାହାଟି, ଇଟା ତାମାନେ ଅବିହାରୀ ଝିଅମାନେ ଯୋଉ ପିନ୍ଧୁଥିଲେ, ବାହାଟି ଇନେ ଦୁଇ ହାତେ ଗୁଟେ ଗୁଟେ। ତାପରେ ବିହା ହେଇଗଲା ପରେ ତାର ବାହାସୂତା ପିନ୍ଧୁଥିଲେ। ବେକେ ପିନ୍ଧୁଥିଲେ, ଦେଖେଇ ଦଉଛେଁ, ବେକେ ପିନ୍ଧୁଥିଲେ, ଇଟା ବଡ଼ ଅଲଙ୍କାର ହଉଛେ ଖଗଲା। ହଁ, ଆଉ ଗୁଟେ ଇନେ କହି ଦଉଛେଁ ମୁଇଁ, ଇ ଯେନ୍ ଅଲଙ୍କାର ମାନେ ପିନ୍ଧୁଥିଲେ, ଇଟା ଜହକରି ଯେହେତୁ ଏତ୍କି ବେଲେ ତ ଯାହା କଲି, ଇ ସବୁ ରୂପା କିମ୍ବା ତାମାନେ ରୂପା ଧାତୁର ପିନ୍ଧିଥିଲେ, ଅନ୍ୟ ଧାତୁ ପିନ୍ଧିଥିଲେ, ସୁନାର ନି ପିନ୍ଧୁଥିଲେ। ସୁନାଟା ମୁହଁ ଆର୍ ମୁଡ୍ ବିଷୟ ପିନ୍ଧିଥିଲେ, ବେକେ ପିନ୍ଧିଥିଲେ। ତ ଇଟା ହଉଛେ ଖଗଲା, ବେକେ ପିନ୍ଧୁଥିଲେ ବଡ଼ ଅଲଙ୍କାର। ଇଟା ବାହାରେ ଆମେ ଯଦି ମାଲି ଦେଖମା, ମାଲି ଦେଖମା ବେଲେ ଆମର୍ କାଠର୍ ମାଲି ପିନ୍ଧୁଥିଲେ, ମଞ୍ଜିର ପିନ୍ଧୁଥିଲେ ବିହନ ମାନେ, ଇଟା ଯେନ୍ତା କି ଆମର୍ ତୁଲସୀ କଣ୍ଠି, କାଠର ଆମର୍ ଗଡ଼ଗଡ଼ ମାଲି ପିଲାମାନେ ପିନ୍ଧିଥିଲେ, ଯେ ସେଟା ଗଡ଼ଗଡ଼ ଯେନ୍ ଗୁନ୍ଥି କରି, ଗୁଞ୍ଜ ମାଲି, ଗୁଞ୍ଜ ଯେନ୍ତା ଲାଲ୍ ଗୁଞ୍ଜ, କଲା ଗୁଞ୍ଜ, ଏନ୍ତା କି ତାମାନେ ଧୋବ୍ ଗୁଞ୍ଜ, ଇଟା ମାଲି ବନେଇ କରି ପିନ୍ଧୁଥିଲେ। ଆମର୍ କୃଷ୍ଣ ମହାପ୍ରଭୁ ଯଦି ଦେଖମା, ଆମେ ଦ୍ୱାପର ଯୁଗକେ ଯିମା ବେଲେ କୃଷ୍ଣ ମହାପ୍ରଭୁ ପିନ୍ଧୁଥିଲେ କଲା କାଇଁଚ ମାଲି, କଲା ଗୁଞ୍ଜର ମାଲି ସେ ପିନ୍ଧୁଥିଲେ। ବେଲେ ଇଟା ମାନେ ବେକେ ପିନ୍ଧୁଥିଲେ। ତାର୍ ବାହାରେ ଯଦି ଅଲଙ୍କାର, ସୁନାର ଅଲଙ୍କାର ବେଶୀ ପିନ୍ଧୁଥିଲେ, ତାର୍ ବଦଲା ପିତଳର ବି ପିନ୍ଧୁଥିଲେ, ଯେନ୍ତା କି ଆମର୍ ପତ୍ରୀ ମାଲି, ଗଜବନ ମାଲି, ଦୁଇ ସୁଲିଆ ଗଜବନ, ଚୁଆ ମାଲି, ଜାଇ ମାଲି, ଜୁଇ ମାଲି, ଇ ସବୁ ମାଲି ମାନେ ସୁନାର ଜହ ପିନ୍ଧୁଥିଲେ ବେକେ। ଇତାର୍ ବାହାରେ ଏତ୍କେ ଆମେ ଯିମା କାନ୍କେ। କାନେ ଚାରିଟା ଅଲଙ୍କାର ପିନ୍ଧୁଥିଲେ ଘାଏକେ। ଘାଏକେ ଇନେ ଚାରିଟା ଅଲଙ୍କାର ପିନ୍ଧୁଥିଲେ, ଚାରିଟା ଫୁଟ୍ ହେଇକରି। ଇଟା ହଉଛେ ଗଣ୍ଠିଆ, ଇଟା ହଉଛେ ଝଲକା, 2 ନମ୍ବର ଫୁଟ୍ ଝଲକା, 3 ନମ୍ବର ଫୁଟ୍ ହଉଛେ ଫସିଆ, ଆଉ 4 ନମ୍ବର ଫୁଟ୍ ହଉଛେ ବେଟଲା। ୟା ଘାଏକେ ଚାରିଟା ପିନ୍ଧିଥିଲେ। ଆଉ ଇ ଯେନ୍ ଗଣ୍ଠିଆ ପିନ୍ଧିଥିଲେ, ଇ ଗଣ୍ଠିଆନେ ଶିକଲା ବି ଲଗଉଥିଲେ। କାଏଁଥିର୍ ଲାଗି କି ଇଟା ଦୁହୁଲି ନାଇଁ ଯିବା ବୋଲିକରି। କାରଣ ଇ ପଟିଟା ତଲକେ ଦୁହୁଲି ନାଇଁ ଆଇବା ବୋଲିକରି ଇନେ ଶିକଲା ବି ଲଗଉଥିଲେ। ପଛେ କାନର୍ ଅଲଙ୍କାର ମାନେ ଆଏଲା, ଯେନ୍ଟା କି ଆମେ କର୍ଣ୍ଣଫୁଲ୍ ହେଲା, ଏବେ ତ ଫୁଲ୍, ନିଆଲା ଦୁଲ୍ ଫୁଲ୍ କେତେ କାଣା ମିଲୁଛେ। କିନ୍ତୁ ଇଟା ଏବେ ଏବେ ଆଇଛେ, ଇଏ ଦୁଲ୍ ଫୁଲ୍ଟା। ଆଗରୁ ଏତ୍କି ଅଲଗା ଥିଲା। ଆମେ ନାକେ ଆମର୍ ଇନେ ପିନ୍ଧୁଥିଲେ ଗୁନା। ଗୁନା ବି ବହୁତ ପ୍ରକାର, ଚକ୍ରି ଗୁନା, ମଗରମୁଇ ଗୁନା, ଝରା ଗୁନା, ଏନ୍ତା ଗୁନା ବି ଅଛେ। ୟା ଗୁଟେ ନାକେ କିମ୍ବା ଦୁଇଟା ନାକେ, ଦୁଇ ପୁଡ଼େ, ଦୁଇଟା ନାକେ ପୁଡ଼େ କରି ଦୁଇଟା ବି ଗୁନା ପିନ୍ଧୁଥିଲେ। ଆଉ ଇନେ ହଉଛେ ଡଣ୍ଡି, ନାକେ ଡଣ୍ଡି ପିନ୍ଧୁଥିଲେ। ଇ ଡଣ୍ଡି ମଝି ପଟିକେ ପୁଡ଼େଇ କରି ଇନେ ଡଣ୍ଡି ଝୁଲି କରି ରହୁଥିଲା, ଡଣ୍ଡି ପିନ୍ଧୁଥିଲେ। ୟା କାନର ବଲା, ନାକର, ମୁଡ଼େ, ମୁଡ଼ର ଅଳଙ୍କାର ହଉଛେ ଶଙ୍ଖ ଧ୍ୱଜ ପିନ୍ଧୁଥିଲେ, ବେକର ବଲିଆ। ମୁଡ଼େ ଯଦି ଆମେ ଯଦି ଛୋଟ୍ନୁ ଯଦି ବଡ଼ ତକ୍ କହେମା ବେଲେ ଗରା କଣ୍ଟା ବା ପାରା କଣ୍ଟା ବୋଲୁଥିଲେ, ସୁଜି ବଲିଆ ଥିଲା, ନେ କୁଚୁଥିଲେ ରାପି ହେଇକରି। ତାପରେ ଚେପନା, କ୍ଷୀରପିନି, ତାପରେ ଆମର, ହଁ, କିଛି ଅଳଙ୍କାର ମୋର ଅଛେ, ମୁଇଁ ଦେଖେଇ ଦେଇଛେଁ। କ୍ଷୀରପିନି ଅଛେ, ହଁ, ଆରେ, ଏଟା ହଉଛେ କ୍ଷୀରପିନି, କ୍ଷୀରପିନି ମାରୁଥିଲେ। ଚେପନା ଅଛେ, ଚେପନା ଲଗଉଥିଲେ, ଏଟା ହଉଛେ ଚେପନା, ଚେପନା ମାରୁଥିଲେ, ଗରା କଣ୍ଟା କୁଚୁଥିଲେ, ପାନ୍ ପଥରି, ପାନ୍ ପଥରି ପିନ୍ଧିଥିଲେ, କରାଟ ବା କାକରା ପିନ୍ଧିଥିଲେ, ଜୁଇ ଫୁଲ୍, ଜାଇ ଫୁଲ୍, ମଲି ଫୁଲ୍, ଇଟା ଗୁଟେ ମଲି ଫୁଲ୍, ଇଟା କୁଚୁଥିଲେ। ଇଟା ପଛଆଡ଼େ କ୍ଷୀରପିନି ବୋଲି ଆଇଛେ, ଇଟାକେ ତାମାନେ ଖୁଚୁଥିଲେ। ଆଉ ଇ ଝରିକି ରହୁଥିଲା ଇଟା ମାନେ, ଇଟା ଏନ୍ତା ସୁନ୍ଦର ଦିଶୁଥିଲା ଯେ କହି ନାଇଁ ହୁଏ। ବେଲେ ଜୁଇ ଫୁଲ୍, ଜାଇ ଫୁଲ୍, ମଲି ଫୁଲ୍, ତାପରେ ହଉଛେ ଇନେ ପିନ୍ଧୁଥିଲେ ଆମର ସିଂପନିଆ, ସିଂପନିଆ ମାରୁଥିଲେ ଇନେ, ଆଉ ଖୁସା ହଉଥିଲେ। ଖୁସା ହେଲା ପରେ ଆଗରୁ ତାମାନେ ଆମର ମାଇକିନା ମାନେ ପିନ୍ଧୁଥିଲେ ଇନେ, ଖୁସାରେ ମାରୁଥିଲେ ସାଇ କଣ୍ଟା। ସାଇ କଣ୍ଟା ଦେଖିଥିବେ ଆପଣ, ମୁଇଁ ଦେଖେଇ ଦଉଛେଁ। ଇଟା ହଉଛେ ସାଇ କଣ୍ଟା। ଇ ସାଇ କଣ୍ଟା ଏ ଖୁସାରେ ଗୁଟେ ଏକା ମାରୁଥିଲେ। ଇ ସାଇ କଣ୍ଟା ପରେ ଆଏଲା ଝରା କାଠି। ଝରା କାଠି ହଉଛେ ଆମର୍ ମେଟାଲର ବନଉଥିଲେ, ରୂପା ହଉ କିମ୍ବା ଅନ୍ୟ ଧାତୁର ହଉ ବନଉଥିଲେ। ଇନେ ତାମାନେ ଝରା ଭଲିଆ ଟିକେ ଥିଲା ବୋଲି ଝରା କାଠି ବୋଲୁଥିଲେ। ଆଉ ସବୁଠୁ ବଡ଼ ଭାରି ଜିନିଷ୍ ହଉଛେ, ଇ ସବୁ ତ ମାରଲା ପରେ ସବୁଠୁ ବଡ଼ ଜିନିଷ୍ ହଉଛେ ଖୁସା ଯେନ୍ ହଉଥିଲେ, ଖୁସାର ଉପରେ ଇଟା ହଉଛେ ଚାରି ମୁଢ଼ି। ଇଟା ଖୁସାର ଏକଦମ୍ ଉପରେ ଇଟା ଚାରି ମୁଢ଼ି ପିନ୍ଧୁଥିଲେ, ଯେନ୍ଟା କି ତାମାନେ ଇନ୍ତା ଉଭାଗର ଦିଶୁଥିଲା ଯେ କହି ନାଇଁ ହୁଏ। ତ ଇଟା ସାନ୍ ବଡ଼ ହେଇକରି କମ୍ ସେ କମ୍ ଏତି ଅଲଙ୍କାର ଆମର୍ ଇନ କୋଶଲି ମାଇକିନା ମାନେ ପିନ୍ଧୁଥିଲେ। ଆଉ ଇଟା ଭିତରକେ ଯଦି ଯିମା ବେଲେ ତ ପ୍ରକାର ଆଉ ବି କେତେ କେତେ ବାହାରବା। କାଁ କରିକି ଇଏ ମୁଇଁ କହେଲି, ଚୁଡ଼ି ନାଇଁ କହି, ଚୁଡ଼ି ନାଇଁ କହି, ହେଁ, ଯେନ୍ଟା କି ତାମାନେ ଏଟା ବଡ଼ ବଡ଼ ଅଲଙ୍କାର ବା ମେନ୍ ଅଲଙ୍କାର କିଛିଟା କହେଲି। ଇଟା ହଉଛେ ଆମର୍ ଇନର୍ ମାଇକିନା ମାନେ ପିନ୍ଧୁଥିଲେ। ଆଉ ଇ ଅଲଙ୍କାର ଯଦି ପିନ୍ଧିଥିବା ଆମର୍ ଇନର୍ କୋଶଲି ମାଇକିନା ବେଲେ ସେ ନିଜକୁ ଗୁଟେ ବୀରା ନାରୀ ବୋଲି ଭାବୁଥିଲା, କାହାକେ ଡରୁ ନଥିଲା।